ତ ଭାଇ, ଆଜିର ଭିଡିଓଟା ଯେନ୍ଟା ଚାନ୍ଦ ଦାଦା ଆଉ ଡୁଲୁ ଦାଦାଙ୍କର ଭାଇ କିରଣ ଦାଦାଙ୍କର ଉପରେ ଇ ଭିଡିଓଟା ଅଛେ। ତ ଯେନ୍ତା ସବେ ଜାନିଥିବେ, ଯେନ୍ତା ଡୁଲୁ ଦାଦାଙ୍କର ଦେହାନ୍ତ ହେଲା ପରେ ତାଙ୍କର ସେଇ ମିଷ୍ଟର ଡୁଲୁ କମେଡି ଚ୍ୟାନେଲକେ ଚଲାଲେ, ତାଙ୍କର ଭାଇ ଚଲାଲେ, ଆଉ ଚାନ୍ଦ ଦାଦା ଗୁଟେ ଏକ୍ସଟ୍ରା ଚ୍ୟାନେଲଟେ କ୍ରିଏଟ୍ କରିନେଲେ। ଆଉ ଜିନିଷକେ ନେଇକରି ବହୁତ ଲୋକ ବହୁତ କଥା ସୋସିଆଲ ମିଡିଆରେ ଭାଇରାଲ କଲେ କି ଚାନ୍ଦ ଦାଦା ଜିନିଷଟା ବହୁତ ଖରାପ କଲେ, ବହୁତ ଭୁଲ କଲେ, ତାଙ୍କର କିରଣ ଦାଦାଙ୍କର ସାଙ୍ଗେ କାମ କରବାର କଥା ବୋଲି ବହୁତ ଏନ୍ତା ଭିଡିଓ ଆଏଲା। ତ ଅରିଜିନାଲ କଥା କିହେ ନାଇଁ ଜାନି କି କାଁ ହେଲା ଯେ ସେ ଅଲଗେ ହେଲେ ଆଉ ଠିକ୍ କଲେ କି ଭୁଲ କଲେ କିହେ ନାଇଁ ଜାନି। ତ ମୁଇଁ ଯେତେବେଳେ ଗୁଟେ ଭିଡିଓ ଦେଖିଲି, କିରଣ ଦାଦାଙ୍କର ଗୁଟେ ଭିଡିଓ ଦେଖିଲି, କିରଣ ଦାଦା ସେଥିରେ କହୁଛନ୍, କାଁ କହୁଛନ୍ କି ମୁଇଁ ଚାନ୍ଦ ଦାଦାଙ୍କୁ କହିଲି, ଭିଡିଓ ବନାବାର ଲାଗି ମୋର୍ ସାଙ୍ଗେ କହିଲି, ସେ ମନା କରିଦେଲେ ବୋଇଲେ। ତାରପରେ ପରେ ଆର୍ ଗୁଟେ ଭିଡିଓ ମୁଇଁ ଦେଖିଲି, ଚାନ୍ଦ ଦାଦାଙ୍କର ଦେଖିଲି। ଚାନ୍ଦ ଦାଦା ତାଙ୍କର ଭିଡିଓରେ କହୁଛନ୍ କି କିରଣ ଯାହା କହୁଛେ ମିଛ୍ କହୁଛେ, ଆଉ ମୁଇଁ କାଁ ଯେ ଅଲଗେ ହେଲି ଯେ ସେଟା ମୁଇଁ ଜାନିଛେ କହିଲେ, ଆଉ ତାଙ୍କର ସେ ରିଜନଟା ବି ସେଥିରେ ସେୟାର କଲେ। ତ ମୁଇଁ ସେ ଦୁହି ଭିଡିଓ ଦେଖିଲି, ଆଉ ଦୁହି ଭିଡିଓରୁ ଗୁଟେ ଜିନିଷଟା ମୁଇଁ ଜାନି ପାରିଲି, ଆଉ ଆପଣଙ୍କୁ ସେଟା କହବାର୍‌କେ ଚାହୁଁଛେଁ। ଆଉ ପହଲା ତ ଏଇଟା କହି ଦଉଛେଁ କି ସେ ଦୁହି ଭିଡିଓର ଲିଙ୍କ ମୋର୍ ଚ୍ୟାନେଲରେ ଡେସ୍କ୍ରିପସନରେ ଅଛେ, ଦେଖି ପଲାବେ, ଆପଣ ନିଜେ ବି ଟିକେ ଡିସାଇଡ୍ କରବେ। ତ ମୁଇଁ କହୁଛେଁ, ଚାନ୍ଦ ଦାଦା ସେ ଚ୍ୟାନେଲନୁ ଅଲଗା ହେଲେ କିଛି ଭୁଲ କାମ ନାଇଁ କରି। କାଁ ହେଲା ଯେ ଭୁଲ କାମ ନାଇଁ କରି? ତ ପହଲା କଥା, ମିଷ୍ଟର ଡୁଲୁ କମେଡି ଚ୍ୟାନେଲଟା ଯେନ୍ କ୍ରିଏଟ୍ ହେଇଥିଲା, ସେଟା କିଏ କିଏ ବନେଇଥିଲେ? ମିଷ୍ଟର ଡୁଲୁ ଦାଦା ବନେଇଥିଲେ ଆଉ ଚାନ୍ଦ ଦାଦା ବନେଇଥିଲେ। ତ ଦୁହି ଲୋକଙ୍କର ଚ୍ୟାନେଲ ଥିଲା, ଦୁହି ଲୋକ ଏ ଚ୍ୟାନେଲ ବନେଇଥିଲେ, ହେଲା। ତ ଚ୍ୟାନେଲଟା କାହାର? ଦୁହି ଲୋକର। ଏଥିରେ ତିନ୍ ନମ୍ବର ବ୍ୟକ୍ତି ନାଇଁ ଆବାର କଥା। ଯେହେତୁ ଡୁଲୁ ଦାଦାଙ୍କର ଦେହାନ୍ତ ହେଇଗଲା, ତ ଚ୍ୟାନେଲର ମାଲିକ କିଏ ହେବାର କଥା, ଓନରସିପ କିଏ ନେବାର କଥା? ଚାନ୍ଦ ଦାଦା ନେବାର କଥା। କାଏଁ କି ଚ୍ୟାନେଲ ଦୁହି ଲୋକର। ତ ମୁଇଁ ବୁଝେଇ ଦଉଛେଁ, ଯେତେବେଳେ ଗୁଟେ ବିଜନେସ୍ କରାଯାଉଛେ, ଦୁଇ ଲୋକ ଯେତେବେଳେ ମିଶିକରି ଗୁଟେ ବିଜନେସଟେ କରୁଛନ୍, ତ କିଛି କାରଣବଶତଃ ଅନ୍ୟ ଜଣେ ନାଇଁ ରହେଲା ବା କାଣା ବି ହେଇଗଲା, ନାଇଁ ରହେଲା, ତ ସେଇ ବିଜନେସର ମାଲିକଟା କିଏ ହେବା? ଆର୍ ଜଣେ ଯେ ବଚଲା ସେ ହେବା କି ଇତାର ଭାଇଟା ହେବା? ନାଇଁ ହୁଏ। ଇଟା କାଁ ହେଲା ଯେ ନାଇଁ ହୁଏ, କାଏଁ ଯେ କି ଜାତି ସମ୍ପତ୍ତି ହଉ କି ଜମି ବାଡ଼ି ଥି ଇଟା ହେସି କି ଦାଦା ନାଇଁ ନ ବଏଲେ ତାର ଅଧିକାର ଭାଇ ନେବା, ହେଲା। ଇଟା ଜମି ବାଡ଼ି, ଜାତି ସମ୍ପତ୍ତି, ନିଜର ପର୍ସନାଲ ସମ୍ପତ୍ତିକେ ଉପରେ ଏନ୍ତା ଅଧିକାର ନିଆଯାଏସି କି ଦାଦା ନାଇଁ ନ ବଏଲେ ତାର ମାଲିକଟା ହେବା ଭାଇ ହେବା। ତ ଇଟା ଏନ୍ତା ଜିନିଷ୍ ନାଇଁ ଥାଇ, ଇଟା ଗୁଟେ ବିଜନେସ୍ ଥିଲା। ୟୁଟ୍ୟୁବରେ ମାନେ ପଇସା କମାବାର ଲାଗି ଗୁଟେ ବିଜନେସ୍ କରିଥିଲେ ବା ପଇସା କମାବାର ଲାଗି ଗୁଟେ ଚ୍ୟାନେଲଟେ ଖୋଲିଥିଲେ, ଦୁହି ଦୋସ୍ତ ଖୋଲିଥିଲେ। ତ ସେଥିର୍ ଭିତରୁ ଜଣେ ନାଇଁ ରହେଲା ମାନେ ଆର୍ ଜଣେ ସେ ତାର ଓନରସିପ ମିଲବାର କଥା, ଆର୍ ଜଣେ ସେଥିରେ ମାଲିକ ହେବାର କଥା। ତ ଚାନ୍ଦ ଦାଦା ଇଥିଲେ ସେଥିରୁ ଅଲଗେ ହେଲେ କି ତାଙ୍କୁ ଇଥିର୍ ଚ୍ୟାନେଲ ତାହାଙ୍କୁ ଦିଆ ନାଇଁ ଗଲା। କୁହାଗଲା କି ଡୁଲୁ ଦାଦା ଯେହେତୁ ନାଇଁ ନ, ତାଙ୍କର ଭାଇ ଚଲାବେ। ତ ମୁଇଁ କହୁଛେଁ, ତାଙ୍କର ଭାଇ କାଁ ହେଲା? ତାଙ୍କର ଭାଇ ତ ଚ୍ୟାନେଲ ନାଇଁ ଖୋଲି, ଚାନ୍ଦ ଦାଦା ଖୋଲିଥିଲେ ଆଉ ଡୁଲୁ ଦାଦା ଖୋଲିଥିଲେ। ତ ଯେହେତୁ ଡୁଲୁ ଦାଦା ନାଇଁ ନ, ତ ସେଥିର୍ ଚ୍ୟାନେଲର ମାଲିକ ହେବାର କଥା ଚାନ୍ଦ ଦାଦା ହେବାର କଥା। ତ ହେନ୍ତା କଥା, ଆପଣ ଯଦି କେନ୍ ଜାଗାନ ମାଲିକ ହିସାବେ କାମ କରୁଛନ୍, ଆର୍ ଆପଣଙ୍କୁ ଯଦି ସେନୁ ଅଲଗେ କରି ଗୁଟେ ନକରର ପୋଷ୍ଟ ଦିଆଯିବା, ଆପଣ ସେନ କରବେ କାଁ? ନିଜର ବି ତ ଗୁଟେ ସେଲ୍ଫ ରେସ୍ପେକ୍ଟ ଅଛେ। ଚାନ୍ଦ ଦାଦା ଭିଡିଓରେ ଯାହା କହିଛନ୍, ଇଟା କହିଥିଲେ ଯେ ତାଙ୍କୁ ସେହି ମିଷ୍ଟର ଡୁଲୁ କମେଡି ଚ୍ୟାନେଲରେ ଗୁଟେ ସାଧା ଆର୍ଟିଷ୍ଟ ହିସାବେ କି ଗୁଟେ ଯେନ୍ତା ନାଇଁ ଡାକସୁଁ କି ଆମେ ଆସ କାମ କରବୁ ଗୁଟେ ଆମର ଭିଡିଓରେ, ସେ ହିସାବେ କାମ କରବାର ଲାଗି କହୁଥିଲେ। ତ ସେ କେନ୍ତା କରି କରବେ? ସେ ତ ସେ ଚ୍ୟାନେଲର ଓନର ଅନ୍, ମାଲିକ ଅନ୍, ଦୁହି ଭାଇ, ଦୁହି ଦୋସ୍ତ ଖୋଲିଥିଲେ, ଗୁଟେ ଦୋସ୍ତ ନାଇଁ ତ ସେ ଅରିଜିନାଲ ଓନର ଅନ୍। ମାଲିକକେ ଯଦି ଗୁଟେ ଜାଗାନ ଆମେ ତୁଇ ସାଧା ହିସାବେ କାମ କରବୁ କହଲେ, ସେଟା ତ ଇମ୍ପସିବଲ ହେ। ତ ସେଥିର୍ଲାଗି ସେ ସେନୁ ଅଲଗେ ହେଲେ। ତ ମୋର୍ ହିସାବେ ଯାହା ବି କଲେ ଠିକ୍ କଲେ। ହଁ, ଏଛେନ୍ କେତେ ଲୋକ କହିପାର କି କିରଣ ଦାଦା ସେଥିର୍ ଓନରସିପ ନେଲେ, କାଏଁ ଯେ କି ଚ୍ୟାନେଲଟା ମିଷ୍ଟର ଡୁଲୁ ଦାଦାଙ୍କର ନାଁରେ ଥିଲା, ଡୁଲୁ କମେଡି ନାଁରେ ଥିଲା, ସେଥିର୍ଲାଗି ସେ ଓନରସିପ ନେଲେ କହିପାର। ତ ମୁଇଁ କହୁଛେ ମୋର୍ ହିସାବେ, ମୁଇଁ ତ ନାଇଁ ଜାନି କାଁ ହେଲା ଯେ ତାଙ୍କର୍ ନାଁରେ ସେ ଚ୍ୟାନେଲଟା ଥିଲା, ମୁଇଁ ଏକ୍ଜାକ୍ଟଲି ନାଇଁ ଜାନି, କିନ୍ତୁ ମୋର୍ ହିସାବେ ଏଥିର୍ ଲାଗି ଥିଲା ଯେ କି ସାୟଦ୍ ତାକର୍ ଜିମେଲ୍ ଆଇଡିରେ ଖୋଲା ଯାଇଥିବା, ଡୁଲୁ ଦାଦାଙ୍କର ଜିମେଲ୍ ଆଇଡି ବା ତାଙ୍କର୍ ମୋବାଇଲରେ ଖୋଲା ଯାଇଥିବା। ତ ଯେହେତୁ ତାକର୍ ଜିମେଲ୍ ଆଇଡିରେ ଖୋଲା ଯାଇଥିବା, ତାକର୍ ନାଁ ରହୁ ବୋଲି ସେ ହିସାବେ ସେ ରଖିଥିବେ ଡୁଲୁ କମେଡି। କିନ୍ତୁ ମାଲିକଟା ଦୁହି ଲୋକ, ଦୁହି ଲୋକ ସେଥିରେ ମେହନତ କରିଛନ୍। ସେ 4 ଲାଖ ହଉ କି ଯେତେ ଲାଖ ସବସ୍କ୍ରାଇବର ହଉ, ଦୁହି ଲୋକର ମେହନତରେ ଆଗକେ ଯାଇଛେ ଚ୍ୟାନେଲ, ଆଉ ଦୁହି ଲୋକର ସମାନ ଅଧିକାର ଥିଲା ଚ୍ୟାନେଲରେ। ତ ଚାନ୍ଦ ଦାଦାଙ୍କୁ ଅଧିକାର ଦିଆ ନାଇଁ ଗଲା, ତ ସେ କେନ୍ତା ସେନ କାମ କରବେ? ତାଙ୍କର ଅଧିକାର ତ ତାଙ୍କୁ ନାଇଁ ମିଲଲା, ତାଙ୍କର ଯେନ୍ଟା ଓନରସିପ ନାଇଁ ମିଲଲା, ତ ସେଥିରେ ସେ ନିଜର ଗୋଟେ ଚ୍ୟାନେଲ ଖୋଲିଲେ, ନିଜର କାମ କଲେ, ନିଜର ପେଟ ପୋଷିଲେ। ତ ଏଇଟା ହିଁ କଥା ହେ। ତ ଯାହା ବି ସୋସିଆଲ ମିଡିଆରେ ଭାଇରାଲ ହଉଛେ, ଇଆଡ଼୍ ସିଆଡ଼୍ କଥା ନାଇଁ ଜାନିକରି, ତ ଏନ୍ତା ନାଇଁ ହେବାର୍ କଥା। ଆଉ ମୋର୍ ହିସାବେ, ମୋର୍ ପର୍ସନାଲି ମୁଇଁ କହୁଛେଁ, ଚାନ୍ଦ ଦାଦା ଯାହା କରିଛନ୍, ଠିକ୍ ହିଁ କରିଛନ୍। ଆପଣମାନେ ବି କମେଣ୍ଟ କରିପାର, ଆକ୍ଚୁଆଲି କାଣା ଆଏ, ଭିଡିଓ ପହଲା ଦେଖି ପଲ, ସେ ଦୁଇଟା ଭିଡିଓ ଦେଖି ପଲ, ଡେସ୍କ୍ରିପସନରେ ଅଛେ, ତାପରେ କମେଣ୍ଟ କର କେନ୍ଟା ଠିକ୍ ଆଉ କେନ୍ଟା ଭୁଲ୍ ଆଏ। ଆଉ ଭିଡିଓକେ ସେୟାର କର ଟିକେ।